ଲାଗୁଛେ ଏଇଟା ଯେ ମୋର୍ ବାପା, ହଁ, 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 ହଁ। କୋନ୍ କେତେ ଗାଲି ଗାଲି କଥା ଲାଗୁଛେ ନା। ଆମଲେଟ୍ ନାଇଁ ଖାଇଲୁ ବାପା? ପ୍ରଭାସ? ରଶ୍ମିକେ ମୁଇଁ ଭଲ୍ ପାଏସି ନା, ରଶ୍ମିକେ ବି ଭଲ୍ ପାଏସି। କାଣା ଗୁଟେ କୁହାଲା ଏସି ଏସି ବୋଲୁଛେ ଦା। ବହୁତ ଉଠାଉଛେ ଲୋକ। ହଏ, କାଣା ମନା ମାନି କରବାର୍ ନ। ଥାଉ, ମୁଇଁ ଆନମି ନ। ତେଲ୍ ଝୋଲ ଟିକେ ବନିଯିବା ଆଜିକା। ଦେଇଦେ, ମାକେ ଦେଇଦେ। ଆନୁଛେ, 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 କଥାବାର୍ତ୍ତା ମାନୁଛେ ନା ମୋର୍ ବାପା। ମାମା ବୋଲ ମାନେ ମାନୁଛେ ନ। ବୋ ଟିକେ ନି ପିଇଦେଲୁ। ବୋ ଟିକେ ପିଇଦେବୁ ଆ, ବାପା। ପାନି ଟିକେ ପିଇଦେବୁ ଆ। ବୋ ଟିକେ ପିଇଦେବୁ ଆ। ଆ ଗୋ। ବୋ ଟିକେ ପିଇଦେବୁ ଆ। ଏନ୍ତା କରି ପିଇଦେମା। ମଗରେ ଟିକେ ପିଇଦେ। ଜୋଜୋ କମେଡି। ତାର୍ ନାଁ ବି କେନ୍ତା ବଲେ। ବେଲେ ଫେର୍ ତୋରେ ବରାତି ଯିମି ଆର୍ ତୋତେ ଛାଡ଼ି ଆଇମି। ନାଇଁ, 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 ହେତାର ଜରୁରତ ନାଇଁ ନ। ନାଇଁ ଯେ ବୋଇଲେ ବରାତି ଗଲେ ଫେର୍ ତମେ ଖାନା ମାଗବ। ଆଉ ଆମେ ଖାନା ଦେଇ ନାଇଁ ପାରୁ। ଯେ ଶୁନ ନ। କେନ୍ତା ଅଲଗା ହେବାର୍ ଲାଗି ଚାହୁଁଛୁ ତୁଇ କହ। ମୁଇଁ ଆମର୍ ଗାଁରେ ଏକଲା, ହଁ, ସରପଞ୍ଚ ଆଜ୍ଞାକୁ କହିଛେଁ। ହଁ। କେନ୍ତା ତାଙ୍କର୍ ଥିବାର୍ ନୁ।